ନମସ୍କାର, କୋଶଲ ପଶ୍ଚିମାର ୟୁଟ୍ୟୁବ୍‌କେ ଆପଣମାନଙ୍କୁ ସ୍ୱାଗତ। ସମୟ ତାର୍ ଖେଲ୍ ଦେଖାବାର୍ ନେ କେବେ ନାଇଁ ପଛେ, ସବୁବେଲେ ତାର୍ ଖେଲ୍ ନେ ହିଁ ସବକେ ମସଗୁଲ କରିଦେସି, ସବକେ ଜିଇଁବାକେ ବାଧ୍ୟ କରିଦେସି। ଆସୁନ୍, ଜୀବନର କଥା ତ ଟିକେ ଜାନମା। ନିଜର ଜୀବନର କଥା ନାଇଁ ହେଲେ କାଁ ହେଲା, ଆର୍ କାହାର ଜୀବନର କଥା ତ ଶୁନମା। ସମୟର ଗର୍ଭେ ସବୁ ଲୁକି ଯାଏସି, ସମୟର ଗର୍ଭେ ସବୁ ଲୁକି ଯାଏସି, କେବେ ଗରିବର ଦୁଃଖ କେବେ ସୁଖ ନାଇଁ ହୁଏ। ମନ୍ଦିର ଆଗାଡ଼େ ବସିକରି ଭିକ୍ ମାଗବାର୍ ଛଡ଼ା ତାର୍ ସୁଖ ଜୀବନ ଫିରି ନାଇଁ ଆସେ। ତଥାପି ତମର ଆଶେ ଆଶ ରଖିଥିସି ଯେ କେବେ ନା କେବେ ତ ମୋର୍ ସମୟ ଆସ୍ବା, ଯେନ୍ତା ସୁଦାମାର ସମୟ ଆସିଥିଲା। ତମେ ଅତ ସେ ଭଗବାନ ଯେନ୍ ସୁଦାମାକେ ଏଡ଼େ ବଡ଼ ରାଜମହଲଟେ ବନେଇ ଦେଇଥିଲ। ତମେ ଅତ ସେ ଭଗବାନ ଯେନ୍ ଯଶୋଦା ମା ହାତୁ ମାର୍ ଖାଇଥିଲ। ତମେ ଅତ ସେ ଭଗବାନ ଯେନ୍ ଶବରୀ ଅଇଁଠା ଖାଇଥିଲ। ତମେ ଅତ ସେ ଭଗବାନ ଯେନ୍ ଦ୍ରୌପଦୀକେ ବସ୍ତ୍ର ଦେଇଥିଲ। ତମେ ଅତ ସେ ଭଗବାନ ଯେନ୍ କୈକେୟୀ ମାର୍ କଥାକେ ରଖିକରି ବନକେ ଯାଇଥିଲ। ତମେ ଅତ ସେ ଭଗବାନ ଯେନ୍ ସତ୍ୟ ଆରୁ ନ୍ୟାୟକେ ବଞ୍ଚାବାର୍ ଲାଗି ଭାଇ ହାତୁ ଭାଇକେ ମରେଇଥିଲ। ତମେ ଅତ ସେ ଭଗବାନ ଯେନ୍ ମା ସୀତାର୍ ଲାଗି ସତ୍ୟବାନ ହେଇଥିଲ। ତମେ ଅତ ସେ ଭଗବାନ ଯେନ୍ ନିଜର୍ ମାମୁକେ ମାରିକରି ଇ ଦୁନିଆକେ ହସାଲ। ଭଗବାନ, ଇ ଦୁଃଖୀକେ କାଏଁ ହେଲା ଯେ ଏତେ ଦୁଃଖ ଦେଲ, ସେଟା ବି ତମର୍ ଦୁଆରେ ବସିକରି। ତମର୍ ଦୁଆରେ ବସିଥିବାର୍ ଏତେ ଗଛ୍ ଲତା, ପଶୁ ପକ୍ଷୀ ଯେତେ ଅଛନ୍, ସେମାନେ ବି କହୁଛନ୍, ଦୁଃଖୀ କେବେ ନାଇଁ ହସେ ବାବୁ, ଦୁଃଖୀ କେବେ ନାଇଁ ହସେ ବାବୁ, ଆଖିର୍ ପାଏନ୍ ଶୁଖିଯିବା। ଦୁଃଖୀ କେବେ ନାଇଁ ହସେ ବାବୁ, ଆଖିର୍ ପାଏନ୍ ସୁନା ଶୁଖିଯିବା, ସୁଖ କେବେ ନାଇଁ ଆସେ ବାବୁ, ଇ ଜୀବନଟା ସିନା ଚାଲିଯିବା।